ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହରି ଓମ୍, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆମେ ଫେର୍ ଭଲ୍ ଅଛୁଁ। ଆଉ ଆଶା କରୁଛେଁ ଆପଣମାନଙ୍କୁ ବ୍ଲଗିଂଟା ଫେର୍ ଭଲ୍ ଲାଗୁଥିବା। ତ ଚାଲୁନ୍, ଆଜକା ବ୍ଲଗଟା ଷ୍ଟାର୍ଟ କରଲି। ଆଉ କାଣା କାଣା ଆଜକା କର୍ମା ଯେ ଆପଣମାନଙ୍କୁ ଦେଖଉଛେଁ। ଆଉ କାଲକା ହେଇଗଲାନ ଏଇଟା ସାବିତ୍ରୀ ବ୍ରତ, ଯେନ୍ଟା କି ମୁଇଁ ସାବିତ୍ରୀର ସପିଂ କେତେଟା କରିଛେଁ ଆପଣମାନଙ୍କୁ ଦେଖାମି। ହେନ୍ତା ହିଁ ତ ପୁରା ମୁଇଁ ଫୁଲ୍ ମେକଅପ୍ ନାହେଁ କି ଫୁଲ୍ ମାନେ ସବୁଟା କିଛି ନାଇଁ, ମୁଇଁ ଯେନ୍ଟା କରସି ଧରସି ହେନ୍ତା ହିଁ ସୋଜ୍ ସିମ୍ପଲ୍ ଜିନିଷ୍ ମାନେ ଘିନ୍ସି। ତ ଚାଲୁନ୍, ଜୋର୍ ଜାର୍ ସପିଂ ନାଇଁ କରି, ହେନ୍ତା ସିମ୍ପଲ୍ ସିମ୍ପଲ୍ଟା ସପିଂ କରିଛେଁ। ତ ଚାଲୁନ୍, ଯେନ୍ଟା ବି ସପିଂ କରିଛେଁ ସାବିତ୍ରୀ ବ୍ରତର୍ ଲାଗି, ତ ଆପଣମାନଙ୍କୁ ଦେଖଉଛେଁ କହୁନ୍। ତ ଚାଲୁନ୍ ଦେଖମା। ଦେଖୁନ୍, ଏଇଟା ମୁଇଁ ସବୁକେ ଇନ ବଗରେଇ ଦେଇଛେଁ, ଆଉ ଆପଣମାନଙ୍କୁ ଦେଖାବାର୍ ଲାଗିର୍ ବୋଲି ହିଁ ଇଟା ମୁଇଁ ବଗରେଇ ବଗରେଇ ଦେଖଉଛେଁ। ମାନେ ମୁଇଁ ହେଲେ ନିଜେ ଦେଖମି କହିକିରି ଇଟା ସବୁକେ ହିଣ୍ଟେଇ ହିଣ୍ଟେଇ କରି ଇନ ମୁଇଁ ଦେଖୁଛେଁ। ତ ଦେଖୁନ୍, ଚାଲୁନ୍, ଆପଣମାନେ ହେଲେ ଆଉ କମେଣ୍ଟରେ ବତାବେ କେନ୍ତା କେନ୍ତା ଲାଗବାଟା। ତ ଆପଣମାନେ ତ ଆପଣ ଯାହାର ଆଡ଼େ ଯେନ୍ତା, ଯେନ୍ ମାନେ ପୁରା କେତନି କେତେ ସପିଂ କରସନ୍, ଆଉ ସମସ୍ତଙ୍କର ଆଡ଼େ କିନି ଅଲଗା ଅଲଗା ଟାଇପ୍ର କରସନ୍। କାହା ଆଡ଼େ ମାନେ ବରଗଛ୍ ନ ହେନ୍ତା ବନ୍ଦ ଆଡ଼େ ବନ୍ଦ ଆଏର୍ ମାନକେ କରସନ୍, ଆଉ ହେନ୍ତା ସବୁ କିଛି ଅଲଗା ଅଲଗା ଟାଇପ୍ର। ତ ବନ୍ଦ ଆଏର୍ ମାନକେ କଲେ ଟିକେ ଅଲଗା ହେସି କହୁନ୍। ଆଉ ଆମର୍ଟା ଆମର୍ ମଣ୍ଡପରେ କରସୁଁ, ତ ଟିକେ ମାନେ ଟାଇମ୍ ଲାଗ୍ସି। ଆଉ ସବୁ କିଛି ଅଲଗା ଅଲଗା ହେସି କହୁନ୍। ତ ଚାଲୁନ୍, ଆପଣମାନଙ୍କୁ ହେଲେ ଦେଖଉଛେଁ କେନ୍ତା କେନ୍ତା କର୍ମୁଟା। ତ ଇଟା ଦେଖୁନ୍, ଫାର୍ଷ୍ଟ ଟାଇମ୍, ଫାର୍ଷ୍ଟ ମାନେ ଇଟା ଦେଖାମି ଆପଣମାନଙ୍କୁ ଶାଢ଼ୀ ପଟା, ଯେନ୍ଟା କି ସବୁ ବର୍ଷ ଅଲଗା ଅଲଗା ଟାଇପ୍ର। ଇଟା ଗୁଟେ ମଜା ଲାଗ୍ସି ତିହାର୍ ବାହାର୍ ଆଇଲେ ନୂଆ ନୂଆ ଜିନିଷ୍ ପିନ୍ଧବାର୍ କେ। କାଏଁ ହେଲା ଯେ ନୂଆ ନୂଆ ଜିନିଷ୍ ପିନ୍ଧବାର୍ ଲାଗି କାହାକେ ଆଉ ସଉକ୍ ନାଇଁ ଥାଏ କହୁନ୍। ହେ କିନି, ସମସ୍ତଙ୍କର୍ ସଉକ୍ ଥିସି ନୂଆ ନୂଆ ଜିନିଷ୍ ପିନ୍ଧବାର୍ କେ, ନୂଆ ନୂଆ ଜିନିଷ୍ ଦେଖବାର୍ କେ, ନୂଆ ନୂଆ ଜିନିଷ୍ ମାନେ ଖାଏବାର୍ କେ, ସବୁ ସମସ୍ତଙ୍କୁ ପସନ୍ଦ ଏ। ତ ଇଟା କିନି ଦେଖୁନ୍, ଇଟା ମୁଇଁ ଏତେ ଏତେଟା ଜିନିଷ୍ ଇଟା ରଖିଛେଁ। ଆଉ ଇ ଶାଢ଼ୀଟା ହଉଛେ, ଇଟା ଦେଖୁନ୍, ମୁଇଁ ବ୍ଲାଉଜ୍ ସିଲେଇ କରି ରଖିଛେଁ। ଆଉ ଇ ଶାଢ଼ୀ କିନି ନାନୀ ଯେନ୍ ଆମର୍ ଯାଇଥିଲେ ବୃନ୍ଦାବନ, ମୁଇଁ ଆପଣମାନଙ୍କୁ ଭିଡିଓରେ କହିଥିଲି କିନି ଯେ କିଏ ଜାନିଛେ, ଆମର୍ ମା ନାନୀ ଘରେ ସମସ୍ତେ ଆମର୍ ଯାଇଥିଲେ ବୃନ୍ଦାବନ। ଆଉ ବୃନ୍ଦାବନ, କାଶୀ, ବନାରସ, ଇଆଡ଼େ ସବୁଆଡ଼େ ଯାଇଥିଲେ, ଯେନ୍ଟା କି ଆଉ ଇଟା ନାନୀ ଆନି ଦେଇଛନ୍। ଆଉ ଇଟା ନାନୀ ଆନି ଦେଇଛନ୍, ତ ଇଟା ଆମେ ରଖିଥିଲି ଶାଢ଼ୀକେ, ନାଇଁ ପିନ୍ଧିଥିଲି ନ। ତ ଇଟା ଏକା ସାଙ୍ଗେ ଆମେ ଦୁଇ ଦେରାନୀ ଜେଠାନୀ କିନି ପିନ୍ଧମୁ ଏକାଟା ବୋଲି, ସାବିତ୍ରୀ ବ୍ରତକେ ପିନ୍ଧମୁ କହିକିରି ଇଟା ରଖା ହେଇଛେ ଫେର୍ କହୁନ୍। ଆଉ ହେନ୍ତା ତ ଇଟା ମୁଇଁ ରଖିଦେଇଥିଲି। ଆଉ ଏଟା ବ୍ଲାଉଜ୍ ମାନେ ସିଲାଲି, ଏଟା ମୁଇଁ ଦେଖୁନ୍ ବ୍ଲାଉଜ୍ରେ ଡିଜାଇନ୍ ଟିକେ ଦେଇଥିଲି। ଆଉ ଇଟା କିନି ମୁଇଁ ପହେଲା ଚୁଡ଼ି, ଅଲତା, ମାନେ ମେହେନ୍ଦି, ସବୁ ଜିନିଷ୍ ମାନେ ଟିକେ ଟିକେ ମାନେ ୟୁଜ୍ କରବାର୍ ଲାଗି ହେନ୍ତା ନୂଆ ନୂଆ ଜିନିଷ୍ ମାନେ ପହେଲା କରି ସାବିତ୍ରୀ ବ୍ରତକେ ଚଘାସନ୍ ହେଲେ ଯିଏ ଯେନ୍ତା। ତ ଇଟା ମୁଇଁ କିନି ନିଜେ ୟୁଜ୍ କରବାର୍ କେ ଫେର୍ ଘିନିଛେଁ କହୁନ୍। ଆଉ ଇଟା ଦେଖୁନ୍, ଇଟା ଛୋଟ୍ ପାଉଡର୍ଟେ କାଁ ହେଲା ଯେ ଘିନିଛେଁ ଜାନିଛନ୍? ଇଟା ଗାଁ ଭୁଇଁ ଗଲେ କିନି ଛୋଟ୍ ପାଉଡର୍ ୟୁଜ୍ କରି ହେସି, ତ ହେଥିର୍ ଲାଗି ଘିନା ହେଇଛେ। ଦେଖଲେ ଫ୍ରେଣ୍ଡସ୍, ମୋର୍ ସାବିତ୍ରୀ ବ୍ରତର ସପିଂ। ମୁଇଁ ହେନ୍ତା କିଛି ନାଇଁ ଘିନି, ସିମ୍ପଲ୍ ସିମ୍ପଲ୍ ଜିନିଷ୍ ମାନେ ଘିନିଛେଁ କହୁନ୍ ତ। ଆଉ ବେଶୀ କିଛି ତ ହେନ୍ତା ପିନ୍ଧା ଉଢ଼ା ମୁଇଁ ନାଇଁ କରେଁ କହୁନ୍। ଆଉ ହେନ୍ତା ଯେନ୍ଟା ସିମ୍ପଲ୍ ଶାଢ଼ୀ ଗୁଟେ ହେନ୍ତା, ଯେନ୍ଟା ଯେନ୍ ଥର ଯେତ୍କି ହେସି ହେନ୍ତା ଘିନ୍ସି କହୁନ୍। ଆଉ ଇ ବର୍ଷ ହେଟା ନାନୀ ଘରେ ଇଟା ଯାଇଥିଲେ, ମା ଘରେ ନାନୀ ଘରେ ସମସ୍ତେ ଯାଇଥିଲେ, ଇଟା ବୃନ୍ଦାବନ, କାଶୀ, ହିଆଡ଼େ ସବୁଆଡ଼େ ଯାଇଥିଲେ ବେଲେ ମୁଁ ଶାଢ଼ୀ ମାନେ ଆନିଥିଲେ। ତ ସେ ଶାଢ଼ୀ ମାନେ ଦୁହି ଦେରାନୀ ଜେଠାନୀ ଏକାଟା ପିନ୍ଧମୁ ଆମେ, ଆପଣମାନେ ଦେଖିବେ ସାବିତ୍ରୀ ବ୍ରତ ଦିନ। ତ ସେଟା ପିନ୍ଧମୁ ବେଲେ ସେଥିର୍ ବୋଲି ଇ ବର୍ଷ ମୁଇଁ ନାଇଁ ଘିନି କହୁନ୍, ନାହେଲେ ଯେନ୍ ବର୍ଷ ଯେନ୍ଟା ହେସି ଘିନ୍ସି। କେନ୍ ବର୍ଷ କଟନ୍ ହେଲେ କଟନ୍, କେନ୍ ବର୍ଷ ସିଫନ୍ ହେଲେ ସିଫନ୍, ସମ୍ବଲପୁରୀ ଥିଲେ ସମ୍ବଲପୁରୀ, ଯେନ୍ ବର୍ଷ ଯେନ୍ତା ପିନ୍ଧସି କହୁନ୍। ତ ସେଥିର୍ ଲାଗି ବୋଲି ଆଉ ଅଲଗା କିଛି ତ ହେନ୍ତା ନାଇଁ ସେ। ଆଉ ମୁଇଁ ତ ଫୁଲ୍ ମେକଅପ୍ କହେଲେ ହେନ୍ତା ମୁଇଁ ଯେନ୍ଟା ସିମ୍ପଲ୍ ମେକଅପ୍ ଟିକେ ହେସି, ହେତ୍କି ଭିଲ୍ କିଛି ନାଇଁ। ଆଉ ହେତ୍କି ବେଶୀ କିଛି ନାଇଁ ପିନ୍ଧେ କହୁନ୍। ଆଉ ସୁନା ରୂପା ପିନ୍ଧବାର୍ କେ କାଁ ହେଲା ଯେ ଇଚ୍ଛା ନାଇଁ ହୁଏ ଜାନିଛ? ଯେନ୍ ଦିନ ପିନ୍ଧବେ ସାବିତ୍ରୀ ବ୍ରତ, ସେଦିନ ଉଆଁସ୍ ଥିସି, ତ ସେ ଉଆଁସ୍ ଦିନ ପିନ୍ଧବେ ଆଉ ହିଟେଇ ନାଇଁ ବନେ। ଆଉ ଗହଦେ ତ ଦେଖବେ ଆପଣମାନେ, ଖରା ମାସେ ସୁନା ରୂପା ପିନ୍ଧିକରି ସୋଜ୍ ଦିନେ ତ ଶୁଇ ନାଇଁ ହୁଏ, ଆଉ ଇ ଗହଦ ମାସେ ତ ଆଉ କାଣେ ଡହଲ୍ ବିକଲ୍ ଲାଗିଯାଏସି। ସେଥିର୍ ଲାଗି ବୋଲି ମତେ ଟିକେ ହିଟେଇ ନାଇଁ ବନେ ବୋଲି ମତେ ଟିକେ କଡ଼ା ଲାଗ୍ସି। ହେଥିର୍ ଲାଗି ମୁଇଁ ସୁନା ରୂପା ବେଶୀ ନାଇଁ ପିନ୍ଧେ, ଯେନ୍ଟା ପିନ୍ଧି ବନବା ହେନ୍ତା ଲାଗରଟା ଟିକେ ପିନ୍ଧସି କହୁନ୍। ତ ହେଥିର୍ ଲାଗି ବୋଲି ମୁଇଁ ଆଜଠାନୁ ଇଟା କାନରଟା ଟିକେ ଲମ୍ବାଟା କି ପିନ୍ଧି ପକେଇଛେଁ। ଛୋଟ୍ଟା ପିନ୍ଧିଥିସି ଡେଲି ୟୁଜ୍ ବାଲା, ତ ଇଟା ଟିକେ ଲମ୍ବାଟା ପିନ୍ଧିଛେଁ ଦେଖୁନ୍। ଲମ୍ବାଟା ପିନ୍ଧି ପକେଇଛେଁ ସୁନା ରୂପା କହେଲେ, ଯେନ୍ତା ଇଟା ହିଟେଇ ବି ଦିନେ ରଖଲେ ବି ଚଲବା। ଆଉ ହାର ଉରା ହେନ୍ତା ଦେଖମି, ଟାଇମ୍ ଭଲ୍ ମାନେ ଲାଗ୍ବା ତ ପିନ୍ଧମି, ନାଇଁ ହେଲେ ନାଇଁ ଫିର୍ ପିନ୍ଧେ, ସିମ୍ପଲ୍ ମାଲି ଗୁଟେ ପିନ୍ଧମି, ଆଉ କିଛି ନାଇଁ। ତ ଚାଲୁନ୍, ଆଜକା ଭିଡିଓକେ ଇନୁ ଏଣ୍ଡ କର୍ମା। କାଣା କାଣା ହେବା ଯେ କାଏଲକା ବତାମି। ଆଉ ଗୁଟେ କଥା, ନାନୀ ଘରେ ଆସୁଛନ୍ ଇ ବର୍ଷ, ଗଲା ବର୍ଷ ତ ନାଇଁ ଆସଲେ, କ୍ୱାର୍ଟର ନ କଲେ। ସବୁ ବର୍ଷ ଆଏସନ୍ ସୁବିଧା ଦେଖିକରି କହୁନ୍, ତ ଇ ବର୍ଷ ଆସୁଛନ୍ ସେମାନେ। ଆଉ ଆଜ୍ ନୁ ଆସବେ, ଆଜ୍ ସନ୍ଧ୍ୟାରେ ଆସବେ ସେମାନେ, କାଏଲକା ଉପାସ କହୁନ୍। ତ ଇ ଭିଡିଓଟା ଆଜ୍ ସନ୍ଧ୍ୟାରେ ହିଁ ପୋଷ୍ଟ କରମି, ତ ଆପଣମାନେ ଦେଖବେ। ଆଉ କାଏଲକା ଉପାସଟା କର୍ମା, ଦି ଦେରାନ୍ ଜେଠାନ୍ ମିଶିକରି ଥିଲେ, ମାନେ ଦୁହି ଦେରାନ୍ ଜେଠାନ୍ ସାଙ୍ଗେ ପୂଜା ପାଠର ଖଞ୍ଜା ବିଧି କରୁଥିସୁଁ ବେଲେ କାହାକେ ମାନେ ଭାଡ଼ା ନାଇଁ ପଡ଼େ, ଜଣେ ରାନ୍ଧଲେ ଜଣେ ପୂଜା ପାଠର ହେନ୍ତା ଇଦି ସିଦି କରି ହେଇଯାଏସି। ଆଉ ମୁଇଁ ଯଦି ଫିର୍ ଏକ୍ଲା ଥିମି ଆଉ ପୂଜା ପାଠ କେନୁ ଉପାସ ଧାସ ପଡ଼ଲାରେ କହିଲେ ମତେ କଡ଼ା ହେଇଯାଏସି ଟିକେ। ଦୁହି ଆଡ଼ୁ ଦେଖି ଲାଗ୍ସି, ଇଆଡ଼େ ବୁତା କାମ୍ ଫିର୍ କରବ, ଇଆଡ଼େ ପୂଜା ପାଠ କରୁଥିବ ସବୁଟା। ତ ଟିକେ ସେନ୍ତା ଲାଗ୍ସି। ତ ନାନୀ ଆସୁଛନ୍ କହିଲେ ମତେ ଖୁସ୍ ଲାଗ୍ସି, ଏକା ସାଙ୍ଗେ କର୍ମୁ ଲେଖେ ଲାଗ୍ସି କହୁନ୍। ତ ଚାଲୁନ୍, କାଣା କାଣା ହଉଛେ ଯେ ଦେଖଉଛେଁ। ଆଉ ଏଛେନ୍ କିନି ଇଟା ମୁଇଁ ଇଟା ଆଜକା ଇଟା ଦେଖୁନ୍, ଖାଇ ପିଇ ସାରିଲି, ଇଟା ମୁଇଁ ମେହେନ୍ଦି ମାଖି ପକେଇଛେଁ। କେନ୍ତି ଦିଶୁଛେ ମେହେନ୍ଦି ଯେ ବତାବେ। ମୁଇଁ ନିଜେ ମୁଇଁ ମେହେନ୍ଦି ହେତେ ତ ଖାସ୍ ନାଇଁ ଜାନେ, ବାକି ଦେଖି ଦେଖି କହେବେ ବେଲେ ସବୁ ଜିନିଷ୍ ଜାନି ପକାସି ମୁଇଁ। ତ ଇଟା ମେହେନ୍ଦି ମାଖିଛେଁ ଏଛିନି, ଆଉ ଇଟା ମାଖଲା ବେଲକେ ଆମର୍ ବାବୁ ଛୁଆ ମତେ ବତେଇଛେ, ଦେଖୁନ୍ କେନ୍ତା ଦିଶୁଛେ, ଯେନ୍ଟା ଭଲ୍ ଦିଶୁଛେ ସେଟା ମାଖ କହେସି। ଆମର୍ ବାବୁ ଛୁଆର୍ ନ କିନି ହାର ମାନି ଯିବେ, ସୁନ୍ଦର ସୁନ୍ଦର ତାର୍ ନ ସବୁ ପାଇଯିବେ। ତ ଇଟା ମତେ ବତେଇଛେ, ଏନ୍ତା ଟୁକ୍ ଟୁକ୍ ମାଖ, ଏନ୍ତା କର, ସେନ୍ତା କର ବୋଲି ମୋବାଇଲ୍ ଥି କିନି ବତେଇ କରି ମତେ ମଖେଇଛେ। ଦେଖୁନ୍, ମୁଇଁ ମୋବାଇଲ୍ ଥି ସେ ମତେ ଦେଖେ, ତ ଇଟା ମୁଇଁ ମାଖତେଲ୍ ଯାଇଛେଁ। ବେଲେ କେନ୍ତା ଦିଶୁଛେ ଆପଣମାନେ ହେଲେ କମେଣ୍ଟ କରବେ ଟିକେ, ଭଲ୍ ଦିଶୁଛେ କି ନାଇଁ। ଆଉ ଇଟା ଭଲ୍ ସେ ମୁଇଁ ଫାର୍ଷ୍ଟ ଟାଇମ୍ କହେସି ଏନ୍ତା ମାନେ ସୁନ୍ଦର ଟିକେ ଦିଶୁଛେ ମୋର୍ ଆଖି। ନାଇଁ ହେଲେ ପୁରା ଏନ୍ତା ଇନ ଆଣ୍ଠି ଗୁଟେ ଜିନିଷ୍, ଗୁଟେ ଫୁଲ୍ ମାଖଲି କହିଲେ ସେଥି କେଚି କେଚି ଭରି ଭରି ପୁରା ହାତ୍ ବେକାର କରିଦେସି ଫୁଲ୍, ସବୁଆଡ଼େ କେଚି କେଚି ଭରି ଦେସି ମାଖବାର୍ ଥୁ। ତ ଏଇଟା ମତେ ଆଜକା ବହୁତ ସୁନ୍ଦର ଲାଗଲା, ସୁନ୍ଦର ମାନେ ମେହେନ୍ଦି ସୁନ୍ଦର ମାଖିଛେଁ ଲେଖା ଲାଗୁଛେ ମତେ। ତ ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ପ୍ଲିଜ୍ କମେଣ୍ଟ କରିଦେବେ। ତ ଆଜିର ଏଇଟା ସାବିତ୍ରୀ ବ୍ରତର ସପିଂ ତ ଏନ୍ତା ନି ଆପଣମାନେ ଦେଖିଲେ। ତ ଆଜିର ବ୍ଲଗିଂଟା କେନ୍ତା ଲାଗଲା ଯେ ଆପଣମାନଙ୍କୁ କମେଣ୍ଟ କରିକିରି ବତାବେ। ଆଉ ଆମର୍ ବାବୁ ଛୁଆ ଫେର୍ ମାଖିଛେ ମେହେନ୍ଦି, ଦେଖୁନ୍ ଦେ ଧୁଇ ଦେଲାନ। ତାପରେ ସାଙ୍ଗେ ସାଙ୍ଗେ ମାଖିକିରି ସାଙ୍ଗେ ସାଙ୍ଗେ ଧୁଇ ଦଉଛେ, କାଣା ଏଇଟା ରଚବା। ତ ଆଜିର ବ୍ଲଗିଂଟା ଇନୁ ଏଣ୍ଡ କରୁଛେଁ। ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ମୋର୍ ଆଶା। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ଭି ନାଇଁ ଭୁଲବେ। ପ୍ଲିଜ୍ ସପୋର୍ଟ ଟିକେ କରୁନ୍, ଆର୍ ଲାଇକ୍ ଟେ ତ ଜରୁର କରବେ। ଆପଣମାନେ ଲାଇକ୍ ଭୁଲି ଯାଉଛନ୍, ତ ସେଥିଲାଗି ଲାଇକ୍ ଟିକେ ଜରୁର କରବେ। ତ ରହେଲି, ସମସ୍ତଙ୍କୁ thank you. ଦେଖା ହେମା ଫିର୍ ନେକ୍ସଟ ଭିଡିଓରେ।